ଜୁହାର, ନମସ୍ତେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ମୁଇଁ ସସ୍ମିତା ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ଭିଡିଓକେ। ତ ଚାଲୁନ୍ ଦେଖମା ଆଜି କାହାର ଏନିଭର୍ସରୀ ଥିଲା। ତ ଫାର୍ଷ୍ଟ ଦେଖିଦଉନ୍ ଏନିଭର୍ସରୀ କେକ୍। ତ ଆଜି ବହୁତ ହି ସ୍ପେସିଆଲ ଦିନ ଥିଲା ଆମର୍ ଲାଗି ବି ଆଉ ସବକର୍ ଲାଗି। ତ ଏଇଟା ହେଲେ ମୋର୍ ଦାଦା ଭାଉଜ ଆଉ ତାଙ୍କର ଥିଲା ଆଜି ଫାର୍ଷ୍ଟ ମ୍ୟାରେଜ୍ ଏନିଭର୍ସରୀ। ତ ଘରେ ବି ସମସ୍ତେ ବହୁତ ହି ଖୁସ୍ ଥିଲେ, ଆମେ ବି ଥିଲୁ। ଦେଇଦିଅ, ସବୁ ଦେଇଦିଅ। ହଁ। ତ ପାଖେ ପାଖେ ଦେଇଦିଅ। ପାଖେ ପାଖେ ଦେଇଦିଅ। ପାଖେ ପାଖେ ଦେଇଦିଅ ଯେ ଠିକ୍ ହେବା। ହଁ। ଆଉ ଗୁଟେ ଅଛେ ତାଲି। ଭିଡିଓକେ ଲାଷ୍ଟ ତକ୍ ଦେଖିବେ ଆଉ ଭିଡିଓ ଭଲ୍ ଲାଗବା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଯେନ୍ ମାନେ ନୂଆ ଆସୁଛନ୍ ବି ସବସ୍କ୍ରାଇବ୍ କରିକିରି ଯିବେ, ଯେନ୍ ମାନେ ଭିଡିଓ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନାଇଁ କରବାର୍ ସେମାନେ ବି କରିଦେବେ। ତ ଦେଖୁନ୍, ଇଟା ମୋର୍ ମା ବାପା, ସଭେ ଫଟୋ ହେବାର୍ ଲାଗି ଯାଇଥିଲୁ। ଫାର୍ଷ୍ଟ ଫଟୋ ଫୁଟା ଟିକେ ସଭେ ହେଇଦେଲୁ ଘରର ଯେତେ, ଆଉ ତାପରେ କେକ୍ କଟା ହେଇଥିଲା। ତ ଦେଖୁନ୍, ନିଜର୍ ଏନିଭର୍ସରୀରେ ନିଜେ ସବୁ କରବାର୍କେ ପଡୁଛେ। ତ ଆମେ ସକାଲେ ଯାଇଥିଲୁ ଟିଟଲାଗଡ଼ ମନ୍ଦିର୍, ଆଉ ତାପରେ ସନ୍ଧ୍ୟାରେ କେକ୍ କଟା ହେଇଥିଲା। ତ ଆମେ ଘରେ ଘରେ ଏକା କରିଥିଲୁ, ହେନ୍ତା ବେଶୀ କାହାକେ ଆଉ ନାଇଁ ଡାକିଥାଇ। ତ ଚାଲୁନ୍ ଦେଖମା ଆଗକେ ଭିଡିଓ। ହଁ, ହେଇଗଲା। ରଟ୍ ହେନ୍ତା ଚକୁ ଧରି ତ, ଫଟୋଟେ ହେଇଦିଅ ଫାର୍ଷ୍ଟ। ଏଇଠି ଦେଖ। ତ ଦେଖୁନ୍, କେକ୍ କାଟବା ଷ୍ଟାର୍ଟ ହେଇଗଲା। ଆମର୍ ଘରେ ନା କେବେ ବି ଏନ୍ତା କିଛି ନାଇଁ ହେଇଥାଇ, ତାମାନେ ଏନ୍ତା କେକ୍ କଟା କୁଟି। ଏଇଟା ଫାର୍ଷ୍ଟ ଟାଇମ୍ ଏକା କରିଥିଲୁ ଏନିଭର୍ସରୀକେ, ତ ସେଥିରେ ବି ସଭେ ବହୁତ ଖୁସି ଥିଲେ। ଆମେ ଯାଇଥିଲୁ ଆଉ ଆମର୍ ଫ୍ୟାମିଲିରେ ଯେତେ ମୋର୍ ମା, ବାପା, ନାନୀ, ଦାଦା, ଆମେ ମିଶିକିରି ଏକା ସଭେ କରିଥିଲୁ, ଆଉ କାହାକେ ହେନ୍ତା ଇନଭାଇଟ୍ ନାଇଁ କରିଥାଇ। ତ ଦେଖୁନ୍, ମୋର୍ ଭାଉଜ କେକ୍ ନି ଖାଆନ୍ ତ ବୋଲେ ତାହାକୁ ଖାଲି ଆକ୍ଟିଂ କରି କରି ଫଟୋଟେ ହେଇଦେବାର୍ ଲାଗି ମୁଇଁ କହୁଥିଲି। ତ ହେଟା ଖାଲି ଫଟୋ ହେଇଦେବାର୍ ଲାଗି ଖାଲି ଜଷ୍ଟ ଏନ୍ତା କରାହେଇଥିଲା। ଆଉ ଘରେ ଏନ୍ତା କେବେ ବି କିଛି ନାଇଁ ହେଇଥିବା, ଫାର୍ଷ୍ଟ ଟାଇମ୍ ନୂଆ ଜିନିଷଟେ ହେଲେ ନା ବହୁତ ହି ଖୁସ୍ ଲାଗ୍ସି। ତାମାନେ ଆମେ ତ ନିଜେ କାହାକେ ଖୁସି କରି ନି ପାରବାର୍, ଆର୍ କେତେବେଲେ ବି ଯଦି କରିପାରଛାଁ ବୋଲେ ବି ବହୁତ ହି ଭଲ୍ କଥା। କାହାର୍ ମୁହଁରେ ଟିକେ ହସିବାର୍ଟା ଦେଇ ପାରଛାଁ ବୋଲେ, ଦୁଃଖ ତ ସଭେ ସବକର୍ ଜୀବନରେ ଏକା ହେନ୍ତା ଥିସି, ତାର୍ ଭିତରେ ଖୁସି ବି ରହେବାର୍ କଥା। ତ ଏଟା କାଣା ଯେ ମୁଇଁ ନି ଖାଏଁ ବୋଲୁଥିଲା ମୋର୍ ଦାଦା, ବୋଲେ କେକ୍ ଏ ଗୋ ବୋଇଲି ବୋଲେ, ତାର୍ ପରେ ହେଟା ମତେ ହାତେ ଦେ, ଫାର୍ଷ୍ଟ ଦେଖିମି ତାଲି, ତାର୍ ପରେ ମୁଇଁ ଖାଏମି ବୋଲେ ଆର୍ ହାତେ ଛିନୁଛେ। ଆଉ ମୁଇଁ କହେସିଁ ତାପରେ ଗୁଟେ ଗୋର୍ସା କରି ଦେଖ ତ ଗୋ ବୋଲସିଁ ବୋଲେ ଖାଇଦେସି ଏକା ସବୁ ସତେ, ଆଉ ଲାଷ୍ଟକେ ଭଲ୍ ଲାଗଲା ବୋଲସି। ମୋର୍ ବାପା, ଏଇଟା ହେଲା ମୋର୍ ଲକୁ ଭାଇ। ତ ଦେଖୁନ୍, ତାର୍ ପରେ ଆମର୍ ଆଜ୍ଞା କି କେନ୍ତା କେକ୍ ଖାଉଛନ୍ ଯେ। ନଡ଼ିଆ ନୁଡ଼ି କିଛି ନି ଆନି। ତ ରାତିରେ କେକ୍ କଟା ସରଲା ଆର୍ ଆମର୍ ପାଖେ ନା ଉପରଝରି ଶିବରାତ୍ରି ର ଲାଗି ପ୍ରହରୀ ହଉଥିସି। ତ ଇମାନେ ବର୍ଷେ ହେଲା କେନ୍ ମନ୍ଦିର୍ ବି ନି ଯାଇଥାଇ କି ପ୍ରହରୀ ନିକେ ବି ନି ଯାଉଥାଇ। ତ ସକାଲେ ହେଟା ମନ୍ଦିର୍ ଗଲୁ ଆଉ ତାପରେ ସନ୍ଧ୍ୟାରେ ସରଲା ବେଲେ 8:30 ବଜେ ଆଡ଼େ ଆମେ ଉପରଝର୍ ପ୍ରହରୀ ଦେଖି ଗଲୁ। 8:30 ବଜେ ଗଲୁ ଆଉ 10 ବଜେ ଆଡ଼େ ଘରକେ ଆସ୍ଲୁ। ଅଲଗା ଥର ପ୍ରହରୀ ବେଲେ ନା ବହୁତ ସାରା ମୀନା ବଜାର ମାନେ ଆଏସି, ବାକି ଟା ଇଥର ନି ଆସିଥାଇ। ହେନ୍ତା ଦୁଇ ଚାରିଟା ଷ୍ଟଲ୍ ଖାଲି ତଲେ ବସା ହେଇଥିଲା, ଆଉ କିଛି ବି। ତ ମୋର୍ ଭିଡ଼ିଓଟା ଏତି ଥିଲା। ବାଏ ବାଏ, ନମସ୍କାର।